ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ଆମେ ରେଡ଼ି ହେଲୁନ। ଦେଖୁନ୍, କେନେ କେ ମୁଇଁ ତ କହିଛେଁ ଆପଣମାନକେ, ଆଜ୍ ପୁନି ଯାତ୍ରା ଅଛେ, ତ ଚାଲୁନ୍ ଦେଖମା ସେନେ କାଁ କାଣା ହଉଛେ। ଚନ୍ଦେଲି ଯାତ୍ରା ବାହାରଲେନ ଆଜ୍ଞା, ଆଉ ଏଇଟା ମୁଇଁ ବି ରେଡ଼ି ହେଇକରି ବାହାରଲିନ। ତ ଚାଲୁନ୍ ଯାଉଁ। ସେନେ ମୁଇଁ ଆପଣମାନକେ ଦେଖଉଛେଁ ସବୁ। ରେଡ଼ି ହେଇଗଲୁନ, ବାହାରଲୁନ, ଟାଇମ୍ ହେଇଗଲାନ ବହୁତ ପୁରା। ଚାଲୁ। ଚलो ତନେ, ଚलो, ଚलो। ଇଦିରଟା ଦେଇ ଦେସି କବାଟକେ। ହଁ, ଦଉଛେ। ତ ଇନେ ଦେଖୁନ୍, ବାହାରି ଗଲୁ ଆମେ ଘରନୁ ଅଲରେଡ଼ି। ଆଉ ଘରନୁ ବାହାରବାର୍ କାଞ୍ଜେ ବହୁତ ଟାଇମ୍ ଲାଗ୍ସି, ରେଡ଼ି ହେବେ, ଖାନା ପିନା, ଇଟା ସେଟା, ସେନୁ ମା କେନି ନେଇ, ତ ସେଥିର୍ଲାଗି ଏଇଟା ଆମେ ପହଞ୍ଚି ଗଲୁ ପୁରା ମେଲା ନେକେ। ଆଉ ଇନେ ଦେଖୁନ୍ ତ, ଭିଡ଼ ଭାଡ଼ ପୁରା, କାହିଁ ଦୂରନୁ ପୁରା ଭିଡ଼ ହେଲେନ। ଆନ, ଗୁଟେ ଗୁଟେ ଆନ। 50। ହଁ, ଗୁଟେ ଗୁଟେ ଧର ନା। ଗୁଟେ କତି ଧର। ଡଲେଇ ପାରମା ଭିତରକେ ଢୁକିକିରି। ଜାଲି ଦେବେ, ଦେଲେ, ହଁ। ଆଉ ଗୁଟେ ଦିଅ। ପଛେ ହେନୁ ଭଲ୍ ନି ହେଲେ ନାଇଁ ଗଲୁ ଘରକେ। ମୁଇଁ ତୋକେ ନି ଦେଖବାର୍ ମୁଇଁ। ଉଠା ତ, ଉଠା ଦେ। ଭସ୍ମାନେ ଅଛନ୍। ତାପରେ ଭସ୍ମା। हाथ को ऊपर करके। ଆସ। କାଁ ଭରସା ଲୋକ୍ ମାନେ। ତ ଇନେ ଦେଖୁନ୍, ଆମେ ଭିଡ଼ିଓ ୟା ଫଟୋ ଟିକେ ବି ଥାଉ କହିକିରି ଏଟା ଫଟୋ କ୍ଲିପ୍ ଦୁଇ ତିନିଟା ଉଠାଲୁ, ତାରପରେ ରିଲ୍ସ ବନାଲି। ଆଉ ଇନେ ଦେଖୁନ୍, ଉପର ଚଢୁଛୁଁ ବେଲେ ଏତ୍କି ହାଇଟ୍ ଅଛେ, ଆପଣମାନେ ଦେଖିଥିବେ, ବହୁତ ହାଇଟ୍ ଅଛେ, ଯେନ୍ ଯେନ୍ ମାନେ ଆଇଛନ୍। ତ ଏଇଟା ଚନ୍ଦେଲି ଯାତ୍ରା, ଆମର୍ ଦର୍ଲିପାଲି NTPCର। ଚନ୍ଦେଲି ଯାତ୍ରା ଇନେ ଫେମସ୍ ଏ ପୁରା, ମାନେ ଯାତ୍ରାଟା କହୁନ୍। ଚନ୍ଦେଲିର ପାହାଡ଼ିଟା ଅଛେ, ମନ୍ଦିର୍ ଅଛେ ଉପରେ, ଆଉ ମନ୍ଦିର୍ ଉପରେ ସବୁବେଲେ ପୂଜା ପାଠ ଚାଲିଥିସିନ। ଆଉ ଇଟା ତାଙ୍କର୍ ପୁଷ୍ପୁନି ଦିନ ମା'ଙ୍କର ଇଟା ପୂଜା ହେସି, ଆଉ ବହୁତ ଭିଡ଼ ହେସନ୍, ବହୁତ ଦୂରରୁ ଆଏସନ୍, ବହୁତ ବଢ଼ିଆ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ପୁରା ଚଢୁଛୁ ଆମେ, ଆଉ ଆର ସାଇଡ଼୍ରେ ସିଢ଼ି ମାନେ ଅଛେ, ପାଉଚ୍ ପାଉଚ୍ ବନା ହେଇଛେ, ତ ପାଉଚ୍ରେ ସିଆଡ଼େ ଉତରମୁ। ପାଞ୍ଚ ପାଞ୍ଚ ଥି ଚଢ଼ିକିରି ଉତରବାଟା ଠିକ୍ ଏ, ଲେକିନ୍ ଆମେ ଇଆଡ଼ୁ ଆମର୍ ବାଟଟା ମାନେ ଇଆଡ଼ୁ ପଡ଼୍ସି ନା, ତ ବୋଲେ ସିଆଡ଼େ ଫେର୍ କିନ୍ଦ୍ରିକିରି କେତେ ଯିମୁ କହେଲୁ। ଆଉ ଇ ସାଇଡ଼୍ ଦିନୁ ଆମେ ଯାଇକିରି ସେ ସାଇଡ଼୍ ଦି ମାନେ ଉତରିକିରି ଆସ୍ଲୁ। ତ ହେନ୍ତା, ତ ଇଟା ଚଢ଼ି ଦେଖଲୁ, ତ ଇନେ ଭିଡ଼ିଓ ବନାବାର୍ ଲାଗି ଆଉ ଜଣେ ନି ଥାଇ, ନନି ବି ସାଙ୍ଗେ ସାଙ୍ଗେ। ବହୁତ ସାରା ଭିଡ଼ ପୁରା, ଏତେ ଭିଡ଼ ଯେ କୁହନ୍ତୁନି, ପୁରା ବହୁତ ଭିଡ଼, ପୁରା ଠେଲା ପେଲା। ଯଦି ଗୋଡ଼ ମାନେ ଟିକେ ବି ପିଛେଲା, ଇଆଡ଼େ ସିଆଡ଼େ ହେଲା ମାନେ ପୁରା ସିଧା ତଲକେ। ଦେଖିପାରୁଥିବେ ଆପଣମାନେ, ଦେଖୁନ୍, ପୁରା ବହୁତ ଭିଡ଼ ଭାଡ଼ ଅଛନ୍। ତ ଇ ଦୁଇ ଦିନଟା ଟିକେ ଆମର୍ ବି ବହୁତ ଭିଡ଼ ଭାଡ଼ ଅଛି, ଦେଖିପାରୁଥିବେ ଆପଣମାନେ ବି। ସେଥିଲାଗି ଆମେ ଧୀରେ ଧୀରେ ପୁରା ଆରାମସେ ଚଢ଼ୁଥିଲୁ ଉପରକେ। ଆଉ ଏଟା ନନି ଛୁଆକେ କହିଲି ବେଲେ ରିଲ୍ସ ବନଉଥିଲା, ତ ମୁଇଁ ଏଇଟା ବି ଭିଡ଼ିଓଟା ଆପଣମାନକେ ସେୟାର କରିଦେଇଛେଁ। ଆଉ ଇନେ ମୁଇଁ ପୁରା ରିଲ୍ସ ମାନେ ବହୁତ ବନେଇଛେଁ, ତ ନିହାତି ଆପଣମାନକେ ସେୟାର କରବି ପରେକା। ଟିକେ ଟାଇମ୍ ନି ମିଲବାର୍, ବେଶୀ ଭିଡ଼ ଭାଡ଼ ବି ଅଛନ୍ ନ, ତ ସେଥିର୍ଲାଗି ଘରେ ବି ଆଉ ଫେର୍ ଅଲଗା କାମ ବି ଟିକେ ଅଛେ, ଯିବାର୍ ଅଛେ ସୁନ୍ଦରଗଡ଼ ଟିକେ ଫିର୍ ଆର ଦିନ ବେଲେ ସେଥିର୍ଲାଗି। ଆଉ କୁନୁଆ ପତର୍ ନାନୀ ଆଉ ବି ଅଛନ୍ ନ ବେଲେ ସେଥିର୍ଲାଗି ଟିକେ ହୁଏନି, ଲେଟ୍ରେ ଟିକେ ଯିବା। ତ ଆମେ ପହଞ୍ଚି ଗଲୁ ପୁରା ଯେନେ କି ପୂଜା ଚଲସି ସେ ଜାଗାନେ, ପୁରା ମନ୍ଦିର୍ ନେକେ ପହଞ୍ଚି ଗଲୁ। ଆଉ ଦେଖିପାରୁଥିବେ ଆପଣମାନେ, ବହୁତ ସାରା ଭିଡ଼ ଅଛନ୍, ଏତେ ଭିଡ଼ ଯେ ପୂଜା କରୁଛି। ଜାମ୍ ହେଇଗଲା କେଁ? ଚଲ, ଚଲ। ତ ଇନେ ଦେଖୁନ୍, ଆମେ ପଲେଇ ଆସ୍ନୁ ଆମର୍ ପୁରା ମୀନା ବଜାର୍କେ। ଆଉ କାଁ କାଣା ସବୁ ଅଛେ, ଷ୍ଟାର୍ଟିଂରୁ ଆପଣମାନକେ ଦେଖାତେ ଯାଉଛେଁ। ଇନେ ପଚରାନୁ ଚୁନି ଗୁଟେ, ଯେନ୍ଟା କି ସିଙ୍ଗିଲ୍ ମ୍ୟାଚିଂ ବାଲା। ତ ଇନେ କହେଲେ ଗୁଟେ ପିସ୍କେ 200 ଟଙ୍କା ଲେଖା, ମ୍ୟାଚିଂ ମ୍ୟାଚିଂ ଯେନ୍ଟା ବି। ତ ଇଟା ଦେଖଲୁ ବେଲେ ଭଲ୍ ନି ଲାଗଲା, ତ ଆଗକେ ଟିକେ ଯଉଁ କହେଲୁ। ଆଉ ଆଗକେ ଯିବାର୍କେ ଫାର୍ଷ୍ଟରେ ଛୁଆମାନେ ସମସ୍ତେ କହେଲେ କି ବାକି ଇଦି ସିଦି ଦେଖବାର୍ ନିନ ବାପା, ଇନେ ନ ପହଞ୍ଚିଛୁଁ। ଗଲା ଥର ବି ହେନ୍ତା ସେ ବେଲେ ବି ବସିଥିଲା। ତ ଟ୍ରେନ୍ ଟାଇପ୍ର ଯେନ୍ ଅଛେ ଯେ ସେଟା ବସଲୁ, ବହୁତ ବଢ଼ିଆ ଲାଗଲା। ମୁଇଁ ତ ବିଲକୁଲ ବି ସେନେ ନି କରେଁ କହୁଥିଲି, ତ ଆଜ୍ଞା ନି ମାନଲେ, ଏଇଟା ଟିକଟ୍ କରିଦେଲେ। ତ ଟିକଟ୍ କଲେ ପାଞ୍ଚଟା, ତ ପାଞ୍ଚ ଜଣ ବସଲୁ ଆମେ, ନାନୀ, ମୁଇଁ ଆଉ ଦୁଇଟା ନନୀ ଆଉ ଜଣେ, ମାନେ ପାଞ୍ଚ ଜଣଙ୍କ ଟିକଟ୍ ଇଟା ହେଲା। ତ ଗୋଟେ ସିଟ୍ ଆଗେ ଚଢ଼ିଗଲୁ ବେଲେ ଜଣେ ବସିଗଲୁ, ଆଉ ଆମେ ବାକିଟା ବସଲୁ ପରେକା। ଖଲି ଯାଉଛେ ନା ଗୋ? ଚଲସି ହେନ୍ତା। ତ ଏଇଟା ଦେଖୁନ୍, ଆମେ ପୁରା ପାଖେ ନଥିଲୁ, ଆଗରୁ ଚଢ଼ି ଯାଇଥିଲୁ। ତ ଏଇ ଗୁଟେ ବେଞ୍ଚ ଉତରବେ ହେଲେ ଆମେ ସେନୁ ସେନେ ଏଣ୍ଟ୍ରି କରମୁ, ମାନେ ବସମୁ ବେଲେ ପୁରା ପାସେ ଥିଲୁ। ତ ବଢ଼ିଆ ଲାଗୁଥିଲା ଦେଖଲୁ ବେଲେ। ତ ଇନେ ଆମର୍ ଟାଇମ୍ ବି ପଲେଇ ଆସ୍ଲାନ। ସାତ୍ ସାତ୍ ରାଉଣ୍ଡ ବୁଲଉଥିଲେ ଆଉ ଗୁଟେ ଟିକଟ୍ ଥିଲା 60 ଟଙ୍କା ଲେଖା ପର୍, ମାନେ ହେଡ୍, ଯେନ୍ଟା କି ଜଣେ ଜଣେ 60 ଟଙ୍କା ଲେଖା। ତ ସାତ୍ ରାଉଣ୍ଡ ଲେଖା ବୁଲଉଥିଲା କହେଲେ ଆଜ୍ଞା, ମୋର୍ ତ ଏତ୍କି ଧ୍ୟାନ୍ ନିନ। ତ ଇନେ ଆମେ ବସ୍ଲୁ ଦେଖୁନ୍, ନନୀ ଛୁଆ ମୁଇଁ, ତାର୍ ପରେ ନାନୀ ଆଉ ସାନ ନନୀ କରି ପଛାଡ଼େ, ଆଉ ଆଗେ ଦୁଇଟା ସିଟ୍ ଖାଲି ଥିଲା। ଫାର୍ଷ୍ଟ ବସ୍ମୁ କହୁଥିନୁ, ତ ଫାର୍ଷ୍ଟରେ ଟିକେ ଭଲ୍ ନାଇଁ ଲାଗେ। ତ ନନୀ କହେଲା କି ମୁଇଁ ଭିଡ଼ିଓ ବନେଇ ପକାବି କହେଲା। ମୁଇଁ ଭାବଲି ହଁ ଠିକ୍ ଅଛେ, ଧୀରେ ସେ ଯିବା ଭାବଲି ମୁଇଁ। ତ ଏତେ ସ୍ପିଡ଼ ନଉଥିଲା ଯେ କହୁଥିନି, ପୁରା ବହୁତ ସ୍ପିଡ଼, ଯେନ୍ଟା କି ପୁରା ହଲି ଯାଉଥିଲା ପୁରା। ପୁରା କେତେ ଜୋର୍ ସେ ପୁରା ଫାର୍ଷ୍ଟ ଗୁଟେ ରାଉଣ୍ଡ ପୁରା ଧୀରେ ସେ ହେଲା, ତାର୍ ପରେ ବହୁତ ସ୍ପିଡ଼ ବଢ଼େଇ ଦେଲା। ତ ହେନ୍ତା ସ୍ପିଡ଼ରେ କହୁଥିନି, ନହେଲେ ନନୀ ଛୁଆ କହିଲି ମୁଇଁ ମୋବାଇଲ୍ ଫୋବାଇଲ୍ ରଖ୍, ନହେଲେ ପଡ଼ିଯିବା ହେଲେ ତଲେ ଫେର୍ ବେକାର ହେଇଯିବା କହେଲି, ଆଉ ତାକେ ରଖି କହେଲି ବେଲେ ସେ ବି ସେନୁ ତଲେ ହେଟା ରଖିଦେଲା, ମାନେ ମୋବାଇଲ୍କେ ଧରିଦେଲା ହାଥେ। ତ ମୁଇଁ ତ ଦେଖୁନ୍ ଦୁହି ହାତେ ଇଆଡ଼େ ଧରିଛେଁ ବେଲେ ହେଇଗଲା, ନାଇଁ ହେଲେ ପୁରା ଯେନ୍ ସ୍ପିଡ଼ ଥିଲା ଯେ ଆଉ ଭିଡ଼ିଓ ବନେଇ ନି ହେଲା। ବେଲେ ହେଥିଲାଗି ଏଟା ନନୀ ଛୁଆ ରଖିଦେ କହେଲି ତାକେ। ତ ଇନେ ଦେଖୁନ୍ ପୁରା ଭୋକ୍ ଲାଗିଥିଲାନ, ତ ଭାବଲୁ ଆମେ, ଚଲ ଟିକେ କିଛି ଖାଇ ପକାମା କହେଲୁ, ଆଉ ଏଇଟା ଖାଇ ପକଉଁ କହେଲୁ। ଏଇଟା ନନୀ ଛୁଆ ଚାଟ୍ ଟାଇପ୍ର ମନ୍ କରଲା, ତ ସେଟା ବି ହେଇଗଲା। କିନ୍ତୁ ଇନେ କାଁ ହେଲା, ପୁରା ଝମେଲା ହଉଥିଲା ପୁରା ବହୁତ। ବେଲେ ମୁଇଁ ଭାବଲି, ମତେ ଟିକେ ମନ୍ ଠିକ୍ ନି ଲାଗଲା, ଆଉ ଖାନା ଖାବାର୍ ଲାଗି ମତେ ଇଣ୍ଟରେଷ୍ଟ ନି ଲାଗଲା, ମନ୍ ନି ଲାଗଲା। ତ ତିନ୍ ଚାରିଟା ଏଇଟା ମଗେଇଦେଲି ଆଜ୍ଞା, ମଗାଲା ବେଲେ ତ ଖାଇ ନି ପାରଲୁ, ପ୍ୟାକିଂ କରିକିରି ଆନଲୁ ଘରକେ। କାଁ କହେବେ, ସେ ଫୋନ୍ ପେ କରିଥିଲା କାଁ ଜଣେ ଯେ ହେଟା କିଲ୍ଲା ଗୁଆ ଲଢ଼ୁଥାନ୍ ପୁରା ଜୋର୍ ସେ, ସେ ଯିଏ ବନଉଥିଲା, ଯେନ୍ ଚାଟ୍ର ସେଣ୍ଟର୍ ବାଲା ଥିଲା, ତାକେ ପୁରା ବହୁତ ଝମେଲା କରୁଥାନ୍। ବେଲେ ଭଲ୍ ନି ଲାଗଲା। ଜଣେ ଲୋକ୍ ଠିକ୍ ହେ, ବହୁତ ଭିଡ଼୍ ଭାଡ଼୍ ଟିକେ ହେସି ହେନ୍ତା। ତ ସେନେ ତ ଏନେ ଇୟରିଂ ଟିକେ ଦେଖିଲି, ଆଉ ସାଇଡ଼୍ରେ ଫେର୍ ଇଟା ମୁଇଁ ମୋର୍ ପ୍ଲେଟ୍ ଟିକେ ନେଇଥାଇ, ତ ପ୍ଲେଟ୍ ଇଟା ତିନିଟା କେତେ ନେଇକିରି ଆସ୍ଲି, ତିନିଟା କ୍ୱେଶ୍ଚିନ୍ ପାଞ୍ଚଟା ନେଇକିରି ଆସ୍ଲି। ଜଲଖିଆ ଯେନ୍ ନାସ୍ତା ଦେସନ୍ ପ୍ଲେଟ୍, ଆଉ ନାନୀ କପ୍ ବି ନେଲେ। କପ୍ ମୋର୍ ବହୁତ ସାରା ଅଛେ ବେଲେ ମୁଇଁ ଏଥିଲାଗି ନି ଆନ୍ଲି। ତ ତ ନାନୀକେ ବି କହେଲି ମୁଇଁ, କାଣା କାଣା ନେବ ଯେ ନିଅ ନାନୀ କହେଲି ବେଲେ ସେମାନେ କହେଲେ କିଛି ନି କହେଲେ, ଆଉ ଯେନ୍ଟା ମନ୍ ଲାଗଲା ହେନ୍ତା ନେଲେ। ଆଉ ଚୁଡ଼ି ବି ଦେଖଲି, ବହୁତ ସାରା ବଢ଼ିଆ ବଢ଼ିଆ ଚୁଡ଼ି ଥିଲା, ଲେକିନ୍ କାଁ କରବେ, ମୋର୍ ହାତରେ ବହୁତ ଛୋଟ୍ ଛୋଟ୍ ହେଇଯାଉଥିଲା, ଟିକେ ବଡ଼୍ ସାଇଜ୍ଟା। ତ ହେଥିଲାଗି ମୁଇଁ ବି ଦେଖଲି, ଗୁଟେ ଦୁଇଟା ହେନ୍ତା ପସନ୍ଦ ଲାଗିଥିଲା, ଲେକିନ୍ ନି ନିଅ କହେଲି, ଆଉ କାଁ କରତି, ନି ଲାଗଲା ବେଲେ। ଆଉ ଇନେ ଦେଖୁନ୍, ବହୁତ ହି ବଢ଼ିଆ ଲାଗଲା। ଇନେ ସ୍ମୋକ୍ ବାଲା ଯେନ୍ ବିସ୍କିଟ୍ ଥିଲା, ସେଟା ବି ଟିକେ ଟ୍ରାଏ କରି ଦେଖୁଁ କହେଲୁଁ, ଆଉ ଏଟା ଆଜ୍ଞା ସାଙ୍ଗେ ଟ୍ରାଏ କଲୁଁ। ତ ଏଟା ସର୍ଟର ବନା ହେଇଛେ, ତ ମୁଇଁ ଏଇଟା ବି ବ୍ଲଗ୍ଟା ମାନେ ବନେଇ ଦେଇଛେଁ। ସର୍ଟସ୍ ଦେବାର୍ ଲାଗି ମତେ ଆଉ ହେତ୍କି ଟାଇମ୍ ନିନ, ଦେଖିବି ଯଦି ପରେ ପରେ କା ହେବା ବେଲେ ମୁଇଁ ସେନୁ ଇଏ କରିକିରି ଦେବି ନ। ତ ସବୁ ଏଇଥି ମୁଇଁ ଆଡ଼୍ କରିକିରି ଦେଇ ଦେଇଛେଁ, ଆପଣମାନେ ଦେଖୁନ୍। ଆଉ ସବୁଦିନ ଲାଗି ଥିବା କହିକିରି ମୁଇଁ ବି ଜାନଲି, ଆଉ ବହୁତ ବ୍ଲଗ୍ ବନେଇକି ନି ହେଲା, ମାନେ ବେଶୀ ଭିଡ଼ିଓ ବନେଇକି ନି ହେଲା, ତ ସେଥିର୍ଲାଗି। ଆଉ ଇନେ ଦେଖୁନ୍ ନନି। ତ ମୁଇଁ ବି ଇନେ ସର୍ଟ ଭିଡ଼ିଓ ଟିକେ ବନା କହେଲି, ଆଉ ଏଇଟା ଦେଖୁନ୍, ବହୁତ ପୁରା ଇଏ ଲାଗୁଥିଲା, ତ ସମସ୍ତେ ଟିକେ ଟିକେ ଇଟା ନେଲୁଁ ଆଉ ଇଏ କଲୁଁ, ତ ଟ୍ରାଏଲ୍ କଲୁଁ। ମୁଇଁ କେବେ ଆଗରୁ କରିନି, ବହୁତ ହି ବଢ଼ିଆ ଲାଗଲା। ପୁରା ଆଜ୍ଞାକେ ବି ହେଇଗଲା, ସମସ୍ତଙ୍କେ ହେଇଗଲା, ମାନେ ଗୁଟେ ଗୁଟେ ପିସ୍ ଲେଖିଏ। ଆଉ ଧୀରେ ଧୀରେ ଯଦି ଟାଇମିଂ ହେଇଗଲେ ପୁରା ଇଏ ହେଇଯିସି, ଯେନ୍ଟା କି ତାର୍ ସ୍ମୋକିଂର ଇଏ ନି ଆସେ। ଦେଖୁନ୍, ଆଉ ବହୁତ ବଢ଼ିଆ ଏନ୍ଜୟ କଲୁ, ହେନ୍ତା ଇନ ଭଲ୍ ଲାଗଲା, ମେଲାଟା ବି ଭଲ୍ ଲାଗଲା, ଆଉ ସମସ୍ତେ ଗଲୁଁ ଯେ ବି ଭଲ୍ ଲାଗଲା। ସବୁ ବର୍ଷ ଯିସୁଁ, ଆଉ ଇ ବର୍ଷ ବି ଭଲ୍ ଲାଗଲା। ତ ଭାଞ୍ଜି ଆଉ ନି ଆସଲେ, ତ ସେଥିଲାଗି ଟିକେ ଖରାପ ଲାଗୁଥାଏ ମନଟା। ବହୁତ ଦିନୁ ଭାବୁଥିଲେ ଯିମା ଯିମା କହିକିରି, ଆଉ ଯିବି ବି କହୁଥିଲେ, ତ ଭାଞ୍ଜି ନି ଆସଲେ, ହେଥିଲାଗି ମନ ଦୁଃଖ ହେଇଗଲା। ମୁଇଁ ବହୁତ ଥର ଫୋନ୍ ବି କରିଥିଲି ଆସ କହିକିରି, ବାକି ସେମାନେ ହଁ କହିଲେ ଆଉ ଆସି ନି ପାରଲେ କିଛି କାରଣ ହେଥି। ତ ହେଥିଲାଗି ମନଟା ବହୁତ ଦୁଃଖ ଲାଗଲା। ତ ଚଲବା, କାଁ କର୍ମା, ଇଥର ତ ପଲେଇଗଲା, ଆର ଥର ଯେନ୍ତା ବି ଆସ୍ବ କହେବି। ଆଉ ନନି ଛୁଆ ବି କହୁଥିଲେ ଭଲ୍ ଲାଗିଥିତା ଆସିଥିଲେ, ସେଥିଲାଗି କହୁଥିଲେ ଆସ କହିକିରି, ନା ମାନେ ଦିଦି ତୁଇ ଆଇଲେ ଭଲ୍ ଲାଗ୍ବା କହିକିରି ହେଟା କହୁଥିଲେ। ଦିନୁ ବି ଆଇଥିତା, ବହୁତ ଦିନୁ ନିହା ଆସେ ସେଥିଲାଗି। ତ ଯାହା ବି ହଉ, ସେଟା ତ ଗଲା, ଆସି ନି ପାରଲେ। ତ ଇନେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ସାମାନ ମାନେ ଥିଲା। ତ ରାତି ହେଇଗଲା, ବହୁତ ପୁରା ସମୟ ହେଇଗଲା। ମା ଆଉ ବାପାକେ ଖାଲି ଘରେ ଛାଡ଼ିଥିଲୁ ବୋଲି ଅନ୍ଧାରେ କେନେ ତାମାନେ ଲାଇଟ୍ ଫାଇଟ୍ ବି ଜଲେଇ ନି ଜାନନ୍, ସେଥିଲାଗି ଆମେ ପଲେଇ ଆନୁ, ଆଜ୍ଞାନୁ ଗାଏଲ୍ ଶୁନି ଶୁନିକିରି। ତ ଆଜିର୍ ବ୍ଲଗ୍ର ଇଟା ହିଁ ଥିଲା ଲାଷ୍ଟ ଯାକର୍। ଆଉ ଆସ୍ଲା ବେଲେ କେଞ୍ଚା ପେଲା ହେଇକିରି ବସିକିରି ଆସ୍ଲୁ, ଯେନ୍ଟାକି ପୁରା ଗୋଡ଼୍ ବି ପୁରା ରହିଯାଇଛେ ରେ ବୁଆ, କହନ୍ତନି। ଆଉ କାଁ କାଁ ସାମାନ ସବୁ ଆନ୍ଲି ଯେ ମୁଇଁ ଆଉ ଗୁଟେ ବ୍ଲଗ୍ରେ ଆପଣମାନକେ ଦେଖାବି। ଚୁଟକୁ ମୁଟକୁ ଯାହା ସାମାନ ଅଛେ, ନେକ୍ସଟ ବ୍ଲଗ୍ ଗୁଟେ ବନାମା। ତ ଇନେ ନାନୀ ଦେଖୁନ୍, ଗୁଟେ ଫଟୋଟେ ବି କିନଲେ ସେ। ତାଙ୍କର୍ ବହୁତ ଥର ଦେଖିଲେ ଫଟୋର, ଲାଷ୍ଟରେ ଆଖରିରେ ଏଟା ଫଟୋ ନେଇଗଲେ, ସେ ପ୍ରଭୁ ଚୈତନ୍ୟ ଯେନ୍ ଅଛନ୍, ଆଉ ସେଥିର୍। ଆଉ ଏଇଟା ଦେଖୁନ୍, ବହୁତ ଭିଡ଼ ପୁରା, ଏତ୍କି ଭିଡ଼ ଯେ କହୁନ୍ତନି, ପୁରା ଗୋଡ଼ ଇଦି ସିଦି ହଉଥିଲା। ଆଉ ଏଖେନ୍ ସନ୍ଧ୍ୟା ଟାଇମ୍ ହେଇଗଲା ବେଲେ ଟିକେ ଖାଲି ଖାଲି ଦିଶଲେନ। ଆଉ ଆସ୍ଲା ବେଲେ ସେ ମୋର୍ ଦେରେନ୍ ଆଉର ତାଙ୍କର୍ ଭାଇଭ ବି ଆସ୍ଲେ, ତ ତାଙ୍କେ ବି ଟିକେ ନେଇ ଆନ୍ଲୁ ଘର୍କେ ସାଙ୍ଗେନ। ତ ଟିକେ ଆଡ଼ଜଷ୍ଟ ହେବାର୍ ଲାଗି ପଡ଼ଲା। ତ ହେନ୍ତା ଥିଲା ଆଜିର୍ ବ୍ଲଗିଂଟା, ଇ ସବୁରେ ଥିଲା ଚନ୍ଦଲି ଯାତ୍ରା। ଆମର୍ NTPC ଦର୍ଲିପାଲିରେ ଇଟା ହେସି ସବୁ ବର୍ଷ ପୁଷ୍ ପୁନିରେ। ଆଉ ବହୁତ ଏନ୍ଜୟ କଲୁ, ବହୁତ ଭଲ୍ ଲାଗଲା। ଏନ୍ତା ମୋମେଣ୍ଟ କେବେ ନି ଆସେ, ସବୁବେଲେ ସମୟ ଅଲଗ୍ ଅଲଗ୍ ଥିସି, ତ ହେନ୍ତା ଏନ୍ଜୟ ବି ବହୁତ କଲୁ। ତ ଏତ୍କିରେ ରଖୁଛେଁ। ଆପଣମାନକେ ମୋର୍ ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଜିର୍ ବ୍ଲଗ୍ଟା ଏତ୍କିରେ ହିଁ ଏଣ୍ଡ କର୍ମା। ଆଉ କାଁ କହେବି, ବହୁତ କିଛି କହିଦେଲିନ, ଭାଷଣବାଜି ବି ହେଇଗଲା। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା। ତ ରଖୁଛେଁ friend, bye bye, take care.